ହ୍ୟାଲୋ ଫ୍ରେଣ୍ଡ, ନମସ୍କାର। କେନ୍ତା ଅଛନ୍? ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ବି ଭଲ୍ ଥିବେ। ଆଜି ମୁଇଁ ଜଲ୍ଦି ରାନ୍ଧି ରୁନ୍ଧା ଦେଇକରି, ସବୁ କାମ୍ ସାରି ଦେଇକରି ଆସିଗଲି ମୋର୍ କପଡ଼ା ସିଲାବାର୍କେ ମେସିନ୍ ପାଖ୍କେ। ଆରୁ ଇଟା ପାଞ୍ଚଟା ନାଇଟି ଅଛେ। ଇ ପାଞ୍ଚଟା ନାଇଟିରୁ ହାତ୍ ମାନେ ଲମ୍ବା ହେଉଛେ କାଟ୍ମି, ଆର୍ ତଲି ସାଇଡ଼୍ରୁ ଲମ୍ବା ହେଉଛେ, ଇଟାକେ କାଟିଦେମି ଆରୁ ମୋଡ଼ି କରି ସିଲେଇ ଦେମି। ନାଇଟି ସିଲେଇ ସାରିଲା ପରେ ଫିର୍ କାଣା କାଣା ସିଲାମି ଯେ ସେଟା ଆପଣମାନଙ୍କୁ ଦେଖାମି। ଆଉ ଯଦି ଭିଡ଼ିଓ ଯଦି ଭଲ୍ ଲାଗ୍ବା ବେଲେ ଲାଇକ୍ କରବେ ଆଉ ସବସ୍କ୍ରାଇବ୍ କରବେ ଆରୁ ଛୋଟିଆ ସା ଗୁଟେ କମେଣ୍ଟଟେ କରିଦେଇଥିବେ। 4-5 ଦିନ୍ ହେଇଗଲାନ ମୁଇଁ ଭିଡ଼ିଓ ଦେଇ ନାଇଁ ପାରୁଥାଇ। ଆଜି ଫାର୍ଷ୍ଟ ଗୁଟେ ଭିଡ଼ିଓ ବନେଇଛେଁ। ବ୍ଲାଉଜ୍ କପଡ଼ା ମାନେ ଅଛେ, ସେଟାକେ କାଟ୍ମି ବି ପରେ, ସେଟା ଆପଣମାନଙ୍କର୍ ସାଙ୍ଗେ ସେୟାର କରମି, କେନ୍ କେନ୍ ସାଇଜ୍ର ବ୍ଲାଉଜ୍ କାଟ୍ମି ଯେ। ବ୍ଲାଉଜ୍ ଡିଜାଇନ୍ ବି କରବାର୍ ଅଛେ, ଡିଜାଇନ୍ ବି ଦେଖାମି। ଭିଡ଼ିଓକେ ପୁରା ଦେଖବେ, ଭଲ୍ ଲାଗ୍ବା କି ନାଇଁ ଯେ କମେଣ୍ଟରେ କହେବେ। ଇ ନାଇଟି ନେଇକା, ଇ ଚାରି ନାଇଟିରୁ କିନି ଇ ନାଇଟି ପୁରା ବହୁତ ଲମ୍ବା ଥିଲା, ହେଥିର୍ ଲାଗି ଇଟା 7-7 ଇଞ୍ଚ ପୁରା କାଟବାର୍କେ ପଡ଼ଲା। ଆରୁ ନାଇଟି ନେଇକା ଲମ୍ବା ଟିକେ ଥିଲେ ଭଲ୍ ଲାଗ୍ସି, ଆର୍ ଯଦି ସର୍ଟ ହେଇଯାଇଥିବା ବେଲେ ପିନ୍ଧବାର୍ ଲାଗି ବି ଭଲ୍ ନାଇଁ ଲାଗେ। ଟିକେ ଲମ୍ବା ଥିଲେ ଟିକେ ଛୁଟକେଇ କରି ସିଲେଇ କରି ବି ପିନ୍ଧଲେ ଭଲ୍ ଲାଗ୍ସି। ନାଇଟି ସିଲେଇ କରି ସବୁଆଡ଼ୁ ବୁଲେଇ ବୁଲେଇ ମାରି ଦେଇଥିଲେ ଭଲ୍ ହେସି, ଜଲ୍ଦି ସିଲେଇ ନାଇଁ ଖୁଲସି। ଆର୍ ବାକି ନାଇଟି ମାନଙ୍କୁ ତ 1-1 ଇଞ୍ଚ, 1.5-1.5 ଇଞ୍ଚ କାଟବାର୍କେ ପଡ଼ିଛେ, ଆଉ ଇଟା ଟିକେ ଅଧିକା ଖାଲି କାଟବାର୍କେ ପଡ଼ିଛେ। ସବୁ ଇଟା ଏନ୍ତି କାଟି ଦେଇଛେ, ଆର୍ ସେଟାକେ ନାଇଟି ମାନଙ୍କୁ ଛୁଟକେଇ ଛୁଟକେଇ ଦେଇଛେ। ଇ ନାଇଟି ମାନଙ୍କୁ ନେଇକା କାଲିକା ସିଲେଇ କରି ଦେବାର୍ ଥିଲା, ହେଲେ କାଲିକା ଦେଇ ନାଇଁ ପାରନି, ମତେ ଭଲ୍ ବି ନାଇଁ ଲାଗୁଥାଇ। ହେଥିର୍ ଲାଗି ଆଜିକା ସିଲେଇଛେଁ ଆରୁ ଇହାଦେ ସାଙ୍ଗେ ସାଙ୍ଗେ ସିଲେଇଛେଁ ଆରୁ ନେବାର୍ ଲାଗି ସେମାନେ ଆସିଛନ୍, ବସିଛନ୍, ଇହାଦେ ସିଲାଲେ ନେଇକରି ଯିବେ। ତ ଏଟା ତାର୍ ପଛ୍ ସାଇଡ଼୍କେ ମୋଡ଼ି କରି ସିଲେଇ ଦଉଛେଁ, ଗୁଟେ ଗୁଟେ କରି ସବୁ ନାଇଟି ସିଲେଇ ଦେମି। 1 ବି ବାଜଲାନ, ଇହାଦେ ଆମର୍ ନିନି ଘରକେ ଆସ୍ବା। ସମସ୍ତେ ଇହାଦେ ଖେତ୍କେ ବି ଯେନ୍ ଯାଇଛନ୍, ଆସ୍ବେ ଖାଇବାର୍ ଲାଗି। ତ ହେଥିର୍ ଲାଗି ମୁଇଁ ଜଲ୍ଦି ଜଲ୍ଦି ବି ଟିକେ ସିଲେଇ ଦଉଛେଁ। ଜଣେ ଜଣେ କରି ଆଏସନ୍ ତ ଥରକେ ଥର ଉଠବାର୍କେ ପଡ଼୍ସି ମେସିନ୍ ଠାନୁ। କପଡ଼ା ଭଲସେ ସିଲେଇ ବି ନାଇଁ ହେସି, ଫେର୍ ବି ଯାହା ପାରସି ତାହା ସିଲେଇ ଦେସି। ସବୁ କାମ୍ କରଲା ଭିତରେ ବି କପଡ଼ା ଟିକେ ସିଲାଲେ ଭଲ୍ ଲାଗ୍ସି। କହୁଥିନି ଏବେକା, ଫେର୍ ବି ଆସି ସାରଲିନ। ଆରୁ ସେମାନେ ଯେ ଜୁଗିଛନ୍ ନାଇଟି ନେବାର୍ ଲାଗି, ଆର୍ ଇହାଦେକା ନେମୁ କହୁଛନ୍। ଘାଏ ଘାଏ ଘରେ ଏତେ କାମ୍ ହେସି ଯେ କପଡ଼ା ନାଇଁ ସିଲା ବାଗିର୍ ଲାଗ୍ସି, ଫିର୍ ବି କାଁ କରବ, ନାଇଁ କରଲେ ନାଇଁ ହୁଏ, ଆରୁ କରଲେ ବି ଭଲ୍ ଲାଗ୍ସି। ଯେତେ ଟେନସନ୍ରେ ଥିଲେ ବି ନାଇଁ ଗାଁ, କପଡ଼ା ସିଲାବାର୍କେ ଆନଲେ ସେ ସବୁ ଟେନସନ୍ ମାନେ ଭୁଲି ଯିବାର୍ ହେସି, ଆର୍ ମାଇଣ୍ଡ ପୁରା ସେ ଜାଗାରେ ରହେସି, ସିଲେଇ ଜାଗାରେ ରହେସି। ତ କପଡ଼ା ସିଲାବାର୍ ଲାଗି ବି ଭଲ୍ ଲାଗ୍ସି। ଯେନ୍ତି ସେନ୍ତି କରି ଘରର୍ କାମ୍ ସାରି କରି, ସବୁ ଜିନିଷ୍ କରି କରି, ଫେର୍ ବି ସିଲେଇ କରବାର୍ ଲାଗି ଟିକେ ଟାଇମ୍ ବାହାର୍ କରାବାର୍କେ ପଡ଼୍ସି। ଆର୍ ସିଲାବାର୍ ଥିଲେ ନାଇଁ ଗାଁ, ପୁରା ମୋର୍ ମୁଡ୍ ଉପରେ କାଣା ଗୁଟେ ଅଛେ ବାଗିର୍ ଲାଗ୍ସି, ଆର୍ ମୁଇଁ ସାରଲେ ଯାଇ ସେଟା ମତେ ଭଲ୍ ଲାଗ୍ସି। ଆର୍ କପଡ଼ା କୁପଡ଼ି କାଟି ଦେଇଥିମି ବଏଲେ ତ ମତେ ରାତି ବି ଝୁମରା ନାଇଁ ପଡ଼୍ସି। ପୁରା କେତେବେଲେ ସେଟାକେ ସିଲାମି ଖାଲି ବୋଲି ଭାବୁଥିସି, ଆର୍ ସେଟା ସାରଲେ ଯାଇ ପୁରା ମତେ ଭଲ୍ ଲାଗ୍ସି। କାମ୍ ଯଦି ଥିବା ନାଇଁ ଗାଁ, ରାତିରେ ବି ମୁଇଁ ଉଠିକରି ସେଟା ମାନେ କରବାର୍କେ ଚେଷ୍ଟା କରସି ଯେ ମତେ ଘରେ ଗାଲି ଦେସନ୍, ଏତେ ରାତିରେ ଯେତିକରି ନାଇଁ କର ବୋଲିକରି, ଜରୁରୀ ବି ନାଇଁନ ବୋଲସନ୍। ଇ ନାଇଟି ଇହାଦେ ସିଲେଇ ସାରଲା ପରେ, ତାର୍ ପରେ ବହୁତେ ବ୍ଲାଉଜ୍ ମାନେ ସିଲେଇ ସିଲେଇ କରି ଥୁଇ ଦେଇଛେଁ, ହେଲେ କେନ୍ସି ବ୍ଲାଉଜ୍ ମାନଙ୍କୁ ବଟମ୍ ନାଇଁ ଲଗେଇ। ତାର୍ ପରେ କେତେଟା ବ୍ଲାଉଜ୍ରେ ଯେନ୍ଟା କି ଏମର୍ଜେନ୍ସି ଅଛେ, ସେ ବ୍ଲାଉଜ୍ ମାନଙ୍କୁ ବଟମ୍ ଲଗାମି। ବଟମ୍ ଲଗେଇ ସାରଲା ପରେ ଫିର୍ କାଣା କାଣା ସିଲାମି ଯେ ସେଟା ଆପଣମାନଙ୍କୁ ଦେଖାମି। ଗୁଟେ ନାଇଟି ତ ସିଲେଇ ସାରଲିନ, ଏଟା 2 ନମ୍ବରଟା। ହେନ୍ତା କରି ସବୁ ସାରି ଦେଇଛେଁ ସିଲେଇ କରି। ଏଟା ଚାରି ନାଇଟି କମ୍ପ୍ଲିଟ୍ କରିଦେନି। ତାର୍ ପରେ ଏଟା ବ୍ଲାଉଜ୍କେ ଆନିଛେଁ ବଟମ୍ ଲଗାବାର୍ ଲାଗି। ଇ ବ୍ଲାଉଜ୍ ମାନେ ବି ନେବେ। 4 ବଜେ ଦେମି ବୋଲିକରି କହିଛେଁ। ଆଉ ବ୍ଲାଉଜ୍କେ ଦେମି, ଏଥିର୍ ଲାଗି ଏଟା ବଟମ୍ ଲଗାବାର୍ ଲାଗି ଆନିଛେଁ। ବଟମ୍ ଲଗାବାର୍ ଲାଗି ଇଟା ତାର୍ ଚିହ୍ନା ଦେବାର୍ ଲାଗି ତାକେ ସାଇଜ୍ କରୁଛେଁ। ବଟମ୍ ଫାଲ୍ ଇଟା, ଏନ ବଟମ୍ ଲଗାମି, ଚକ୍ରେ ଚିହ୍ନା ଦେଇ ଦଉଛେଁ। ମୁଇଁ ତ ଏନ୍ତି ଚକ୍ରେ ଚିହ୍ନା ଦେସି, ଆପଣମାନେ କେନ୍ତା କରି ବଟମ୍ ଲଗାସନ୍ ଚିହ୍ନା ଦେଇ କରିକି ହେନ୍ତି କିଛି କମେଣ୍ଟରେ ସେୟାର କରିବେ। ଇ ଇଟା ନୂଆଖାଇ ଆଉଛେ ତ ନୂଆଖାଇ ଲାଗି ବହୁତ୍ ଟି ବ୍ଲାଉଜ୍ ପଡ଼ିଛେ ଆରୁ ସେଟା ମାନେ ସିଲାବାର୍ ଅଛେ। ସବୁ ବ୍ଲାଉଜ୍ ସିଲାବାର୍ ମୁଇଁ ଆପଣମାନଙ୍କର୍ ସାଙ୍ଗେ ସେୟାର କରମି, ଆପଣମାନେ ଦେଖିବେ। ଇହାଦେ ବଟମ୍ ଲଗଉଛେଁ ବ୍ଲାଉଜ୍‌ରେ, ଲଗେଇଦେମି ଜଲ୍ଦି ଜଲ୍ଦି। ଚାରି ବ୍ଲାଉଜ୍‌ରେ ଲଗାମି ଭାବୁଛେଁ, ବାକି କେତେଟା ଥି ଲଗେଇ ପାରମି କିଜାନେ। ଆଜି ମୋର୍ ଟେଲର୍‌ର ଯେତେ ବି କାମ୍ ଥିଲା, ମୁଇଁ ଆପଣମାନଙ୍କର୍ ସାଙ୍ଗେ ସେୟାର କରିଛେଁ। ଆପଣମାନେ ଦେଖିବେ, ଭିଡିଓକେ ପୁରା ଦେଖିବେ ଆର୍ ଭଲ୍ ଲାଗଲା କି ନାଇଁ ଯେ କହେବେ। ଇନ ପାଖେ ମୋର୍ ସୁରମା ଗୁଟେ ବସିଛନ୍ ବେଲେ ମତେ ପଚରଉଛନ୍ ଯେ ତମେ ଦିନେକେ କେତେଟା ବ୍ଲାଉଜ୍ ସିଲାସ ବୋଲିକରି। ଯେ ମୁଇଁ କହେଲି କି ଦିନେକେ କେତେଟା ବ୍ଲାଉଜ୍ ସିଲେଇ ହେବା ଯେ ତାର୍ ଠିକ୍ ନାଇଁ, ହେନ୍ତି ତିନିଟା ଚାରିଟା ବି ସିଲେଇ ଦେବ କିଛି କାମ୍ ନାଇଁ ଥିଲେ, ଆର୍ ହେନ୍ତି ଗୁଟେ ବ୍ଲାଉଜ୍ ବି ସିଲେଇ ନାଇଁ ହେସି ବୋଲିକରି। ଘରେ ତ କେତେ କାମ୍ ଥିସି, ଘରେ ଯେନ୍ ମାନେ ସିଲଉଛନ୍ ସେମାନେ ଜାନିଥିବେ ଯେ କେନ୍ତା ହେସି ଯେ ଘରର୍ ସିଲେଇଟା। ବାହାରେ କି କଲେ କାଣା ହେସି କି ବାହାରେ ଯଦି କେନ ଦୁକାନ୍ କରିଥିବ ବେଲେ ଜଲ୍ଦି ଜଲ୍ଦି ଘରର୍ କାମ୍ ସାରି ଦେଇକରି, ଯେତେ ବି କାମ୍ ପାର ରନ୍ଧା ରୁନ୍ଧିଟା ସାରି ଦେଇକରି ଦୁକାନ୍‌କେ ଯିବ। ସେନ ସବୁ କାମ୍ ଯେତେ ବି ଥିବା ସେନ କଣ୍ଟିନ୍ୟୁ ବସିକରି ପୁରା ସିଲା ହେବା ବେଲେ ସେମାନେ ବହୁତ୍ ବି ସିଲେଇ ଦେଇ ପାରବେ। ଘରେ କାଁ ହେସି କି ଘରେ କେନ୍ କାମ୍‌ଟେ ପଡ଼ିଥିବା ବି ଆରୁ ତମେ ତ ବସିକରି କପଡ଼ା ସିଲେଇ ନାଇଁ ପାର ନା, ସେ କାମ୍ କରଲେ ଯାଇକରି। ଆର୍ ଘରକେ ତ କେତେ ଥର ଆଉଥିବେ ଯାଉଥିବେ ବି ଘରର୍ ଲୋକମାନେ। ଆରୁ ହେନ୍ତି ସିଲେଇ ବି ନାଇଁ ହେସି। ଦିନେ ଦିନେ ତ ଏନ୍ତା ବି ହେସି ଯେ ମୁଇଁ କପଡ଼ା କାଟୁଥିସି, ଆରୁ ପଛ୍ ସାଇଡ୍ କାଟିଥିମି ଆଉ ଆଗ୍ ସାଇଡ୍‌ଟା କାଟ୍‌ମି ବୋଲୁଥିସି ବି ଆର୍ କାଟି ନାଇଁ ପାରେ। ଏନ୍ତା କାମ୍ ପଡ଼୍ସି ଯେ ସେଟାକେ ଥୁଇ ଦେଇକରି ଉଠିକରି ପଲେଇ ଆଏସି ଆର୍ ଫେର୍ ସେ ଘରର୍ କାମ୍ ଥି ବ୍ୟସ୍ତ ରହେସି। ଇଟା ଗୁଟେ ସମ୍ବଲପୁରୀ ଶାଢ଼ୀଟେ, ଇ ଶାଢ଼ୀର ତାର୍ ମୁହଁ ବାନ୍ଧବାର୍ ଅଛେ। ଇଟା ବ୍ଲାଉଜ୍‌କେ ମୁଇଁ ଅଲଗା କରିମି, ବ୍ଲାଉଜ୍‌କେ ହେଟି କରି ଇଟା ତାର୍ ମୁହଁ, ତାର୍ ସେ ଅଣ୍ଠିଟାକେ ଇଟା ସିଲେଇ ଦଉଛେଁ, ବାନ୍ଧି ଦଉଛେଁ। ଇଟା ବାନ୍ଧି ସାରଲା ପରେ ଇ ଶାଢ଼ୀ ବି ନେବାର୍ ଲାଗି ଆସବେ, ଶାଢ଼ୀକେ ଦେଇଦେମି। ଆରୁ ବ୍ଲାଉଜ୍ କପଡ଼ା ରଖ୍‌ମି, ବ୍ଲାଉଜ୍ 3-4 ଦିନ୍ ଛାଡ଼ିକରି ଦେଲେ ବି ଚଲବା ବୋଲିକରି କହିଛନ୍। ତ ଆଜ୍ ବି କପଡ଼ା ଅଛେ, ଇଟାକେ ଟିକେ ପଛେ ସିଲାମି, ହେଥିର୍ ଲାଗି ଆଗ ଶାଢ଼ୀକେ ସିଲେଇ ଦଉଛେଁ ଆରୁ ଦେଇଦେମି। ଆଜି ମୋର୍ ଟେଲର୍ ରୁଟିନ୍ ଯାହା ବି ଥିଲା ସେୟାର କରନି। କେନ୍ତା ଲାଗଲା ଯେ ଆପଣମାନେ କହେବାର୍ ନାଇଁ ଭୁଲବେ।